ଆଘ କାଲେ ଧାନ ନୁ ଚାଉଲ ବାହାର କରବାର ଲାଗି ଗୋଟିଏ ଯନ୍ତ୍ରଟେ ବ୍ୟବହାର କରୁଥିଲେ, ତାର ନାଁ କାଣା? ଯେନ୍ ଧାନ କୁଟସନ୍, ମାନେ କାଣା କହେସନ୍ ତ ମୁଇଁ ଭୁଲି ଯାଇଛେଁ। ଶ୍ୱେତା କୁମ୍ଭାର ଆସିଛନ୍ ବଲାଙ୍ଗୀରନୁ। ତ ଶ୍ୱେତା, ତମକୁ ଦେଖିକରି ନା କାଁ ଗୁଟେ ୟାଦଟେ ଆସିଗଲା। କାଣା କହୁନ୍? ତୁମକୁ ଦେଖିଲା ପରେ, ଆହା! ତୁମକୁ ଦେଖିଲା ପରେ ଲାଗିଲା ଏମିତି ଆଉ ଥରେ କେବେ ଦେଖା ହେଇଥିଲା ଯେମିତି। ବେସ୍, ବେସ୍। ଆଉ କୋଉଠି ଦେଖା ହେଇଥିଲା ଯେମିତି। ହେଲା। ବୁଆ ଗୋ, ଆମେ କମେଡିଆନ ନୁ ଇଟା ସିଙ୍ଗର ବି ଦେଖଲୁ ନାଇଁ କାଁ? ହଁ। ସାର୍, ଆକ୍ଚୁଆଲି ଗାନାଟା ଗାଇବାର କାରଣଟା ନାଇଁ କାଁ ଆପଣା। ଆଚ୍ଛା। କାଏଁ ଯେ କହୁନ୍? କେନ୍ତା? ଯେତେବେଲେ ସାର୍ ମୁଇଁ ପହଲା ପହଲା ଆଇଲି, ସାର୍, ଇହାଛିନି ଯେନ୍ ଲୋକମାନେ ବି ଯେନ୍ କଥା କହୁଛନ୍ ନା କାଁ, ହେଥିର୍ ବି ଜିମ୍ମାଦାରୀ ଆପଣା। କାଏଁ ଯେ କି, କାଁ ବୋଇଲ କି ତୁମର ନାଁ କି? ଶ୍ୱେତା। ଶ୍ୱେତା। ସାର୍, କିଛି ମନେ ପଡଲା ତ? ହଁ, ହଁ, ହଁ। ଶ୍ୱେତା। ଆର୍ ପରୀ। ଶ୍ୱେତା ପରୀ ନାଇଁ ସାର୍, ଫିର୍ ବଲାଙ୍ଗୀର। ହଁ, ବଲାଙ୍ଗୀର। ସେ ଶ୍ୱେତା ବଲାଙ୍ଗୀର। ଆଚ୍ଛା। ବେଲେ ସାର୍, ଯେତେବେଲେ ମୁଇଁ ପହଲା ପହଲା ଆଉଥିଲି, ହେତେବେଲେ ମତେ 18 ବରଷ ବି ନାଇଁ ହେଇତେନ। ଆଉ ସାର୍, ହେତେବେଲେ ମତେ ଘଏତା ରୂପେ ନାଇଁ କାଁ ଠିଆ କରିଦେଲେ ଯେ, ଆଜ୍ ତକ୍ ବି ମତେ ସଭେ ପଚରଉଛନ୍ ନାଇଁ କାଁ, ମିଲିକେ କାଁ ହେଲେ ଯେ ନାଇଁ ଆନି ବୋଲି। ତ ଆଏବା, ଆଏବା, ମିଲି ବି ଆଏବା। ତ ହେ ଜିନିଷଟା ଦେଖିକରି ସାର୍, ଫିରି ବଲାଙ୍ଗୀର, ଫିରି ଶ୍ୱେତା ବୋଇଲେ ନାଇଁ କାଁ, ସାର୍, ଥିଲା ଗୁଟେ ସେ ଜମାନା ଥି, 2017-18 ଥି, ମାନେ କିଛି ଗୁଟେ କନେକ୍ସନ ହେଇଯାଇଥିଲା, ହେଥିର୍ ଲାଗି ନାଇଁ କାଁ ଟିକେ କାନ୍ଦି ପକାଲି, ବୁଝିଲ? Thank you sir, ମୋର୍ ଲାଗି ଏତେ ସୁନ୍ଦର ଗୀତ ଗୁଟେ ଗାଇବାର୍ ଲାଗି। ହଁ, ସୁନ୍ଦର ଗାନାଟେ ଗାଇଲି, ସାର୍ ବୋଲିଦେଲ, ଟିକେ ଭଲ୍ ଲାଗଲା। ହେଲା, ବେଷ୍ଟ ଅଫ୍ ଲକ୍। କାଣା କହିବି? ଭେନେଇ, ଭେନେଇ କୁହାବ ବୋଲିଆ। ହଁ, ଭେନେଇ। ଭେନେଇ ବୋଲବ, ଠିକ୍ ଅଛେ। ନାଇଁ, ସେ ମୋର୍ ସାନ ଭାଇ ତ ବୋଇଲେ ଆମେ ସଙ୍ଗାତେ ସଙ୍ଗାତେ ହେମା ବୋଲଛେଁ। ଯେ ଦାଦା, ସତେ। ମୁଇଁ ଆଜି ବହୁତ ଖୁସି ଆପଣକେ ମୋର୍ ସାମନାରେ ଭେଟିକିନା। ଯାହା ବି ହଉ, ଦାଦା, ଦେଖଲ ତ କାଁ ବୋଇଲେ ଯେ? ଆଏ ଏ, ଆଏ ତୋର୍ ଚାଲୁ ଆଏ। ଯେ ଶୁନ ତ, ତୁମେ ଉପରର୍ ଫ୍ୟାନ୍ ହୋ କି ଟେବୁଲ ଫ୍ୟାନ୍ ହୋ? ମାନେ କେନ୍ତା ଫ୍ୟାନ୍ ହୋ ବୋଇଲି? ମାନେ ଇ ଯେନ୍ ଇଟା ଯେନ୍ ଲାଗିଛେ ହେ ଫ୍ୟାନ୍ ହୋ କି ଯେନ୍ ସେ ଯେନ୍ ଟେବୁଲ ଥି ରଖିକରି ଯେନ୍ କିନ୍ଦ୍ରୁଥିସି ହେ ଫ୍ୟାନ୍ ହୋ? ମୁଇଁ ଉପରର୍ ଫ୍ୟାନ୍ ହେ। ହେନ୍ତା କେଁ? Ceiling fan. Ceiling fan, ceiling fan. ହଁ, ଠିକ୍ ଅଛେ। ପୁରା ଭଲସେ ଆଇଛ ତ, ମାନେ ପ୍ରିପେୟାର ହେଇକରି? ହଁ, ହେନ୍ତା ଟିକେ ଟିକେ। ମୁଇଁ ଆକ୍ଚୁଆଲି ଭୁବନେଶ୍ୱରରୁ ଟ୍ରାଭେଲ କରି କରି ଆସିଛେ। ଆରେ ବାହ! ମୁଇଁ ଭାବଲି କି ଆମର ପଶ୍ଚିମ ଓଡ଼ିଶାରେ ଗୋଟେ ଏତେ ସୁନ୍ଦର ରିଆଲିଟି ଶୋ ହଉଛେ, ତ ମତେ ନିହାତି ମାନେ ପାର୍ଟିସିପେଟ୍ କରବା ଦରକାର। ଆଉ ମୁଇଁ ଭାବଲି କି ମାନେ ମୁଇଁ ଧନ୍ୟବାଦ ଦେମି ପାଣିନି ପ୍ରାଜ୍ଞ ସାର୍କେ ଆଉ ଆରକେ ମିଡ଼ିଆକେ, ଏତେ ସୁନ୍ଦର ଆମର ପଶ୍ଚିମ ଓଡ଼ିଶାର ମାନେ ଗୋଟେ ନୂଆଖାଇ ନନି ରିଆଲିଟି ଶୋ କରୁଛନ୍। ବହୁତ ବହୁତ ଧନ୍ୟବାଦ sir. Thank you. Best of luck. Thank you. ତ ଶ୍ୱେତା, ଘର ବଲାଙ୍ଗୀର ନା? ଆପଣକେ ମୁଇଁ ଜାନିଛେ। ମତେ ଜାନିଛନ୍ ନା? ସାର୍, ମୁଇଁ ଆପଣଙ୍କର ବହୁତ ବଡ଼ ଫ୍ୟାନ୍ ହେ। ଆରେ। ମୁଇଁ ଆପଣକେ ମୁଇଁ ଇନଷ୍ଟାରେ ବି ମେସେଜ କରିଥିଲି, ଆପଣ ମାନେ ସୋର୍ କରିଛନ୍ କି ନାଇଁ ଜାନି। କିଛି ପ୍ରୋବ୍ଲେମ ନାଇଁ। ଆରେ, ଏତ୍କି ପ୍ୟାର ସେ ନାଇଁ କୁହା, ମୁଇଁ ତୁମର ଘରକେ ପଲେଇ ଯିମି। ବାକି ଶ୍ୱେତା, ମୁଇଁ ଗୁଟେ କ୍ୱେଶ୍ଚନ ଟେ ପଚାରବାର୍ ଲାଗି ଚାହେମି। ମୋର୍ କ୍ୱେଶ୍ଚନ ଟା ହେଲା, ଆଘୋ କାଲେ ମାନେ ଆମର୍ ମା ବୁଆ ଯେତେବେଲେ 18-19 ବରଷର ଥିଲେ, ଆଜ୍ଞା। ଯେତେବେଲେ ଟେକ୍ନିକାଲି ହେତେ ଡେଭଲପ ନାଇଁ ହେଇଥେ ଆମର୍ ଅଞ୍ଚଳ, ଆଘୋ କାଲେ ଧାନ ନୁ ଚାଉଲ ବାହାର କରବାର୍ ଲାଗି ଗୋଟିଏ ଯନ୍ତ୍ରଟେ ବ୍ୟବହାର କରୁଥିଲେ, ତାର୍ ନାଁ କାଣା? ସାର୍, ସେ ଯେନ୍ ଧାନ ନୁ ଚାଉଲ ବାହାର କରାହଉଥିଲା ଆଘୋ କାଲେ, ଇ ମେସିନ୍ ଇଲେକ୍ଟ୍ରି ଫିଲେକ୍ଟ୍ରି ନାଇଁ ହେଇଥେ। ସାର୍, ମୋର୍ ମନେ ଅଛି, ମାନେ ସେ ଯେନ୍ ଧାନ କୁଟସନ୍। ବେସ୍, ବେସ୍, ବଢ଼ିଆ ଯାଉଛ। ମାନେ କାଣା କହେସନ୍ ତ ମୁଇଁ ଭୁଲି ଯାଇଛେଁ। ଧାନ କୁଟସନ୍। ମାନେ ମାଡ଼ି କୁଟସନ୍। ବେସ୍, ମାଡ଼ି କରି କୁଟସନ୍। ତାର୍ ନାଁଟା? ଢେକି। Yes, right answer. So, second. Thank you, sir. ବଢ଼ିଆ। ମତେ ତ ଲାଗୁଛେ ତମକେ ଦେଖିକିନା ମଡେଲ ଟେ ହେବ ପୁରା। Thank you, madam. ଆପଣ ବି ବହୁତ ସୁନ୍ଦର ଦିଶୁଛନ୍। Thank you. ହଉ, ଚାଲ, ଡାଲ ଖାଇ ନାଚ ଜାନସ? ଆଜ୍ଞା? ଡାଲ ଖାଇ ନାଚ ଜାନସ? ହଁ, ଆଏସି। ହଁ, ତ ଡାଲ ଖାଇ ନାଚରେ କେନ୍ ଦେବୀଙ୍କୁ ପୂଜା କରାହେସି? ମା ସମଲେଶ୍ୱରୀକେ, ସମଲେଇ ମା। ଆଉ ଟିକେ ଭାବ। ପାଟନେଶ୍ୱରୀ। ତ ସବୁ ଦେବୀ କହିଦବ ତମେ। ଦଶହରାରେ ସେ ଦେବୀ ପୂଜା ପାଏସନ୍। ଦଶହରାରେ କେନ୍ ଦେବୀକୁ ପୂଜା କରସନ୍? ସବୁଆଡ଼େ ମେଢ଼ ହେସି। ଦଶହରା ଆଇଲେ ନବରାତ୍ର ଆଏସି। ବହୁତ ହିଣ୍ଟସ ଦିଆ ହେଲାନ, କହ। ଆମେ ଆନ୍ସର ବି କହିଦେଲୁ ନ। ଦଶହରା ବେଲକେ କେନ୍ ଦେବୀକୁ ପୂଜା କରସନ୍ ଛକେ ଛକେ, ସବୁ ଛକ ମାନକୁ? ମଙ୍ଗଳା ମା। ଦଶହରା ବେଲକେ ମଙ୍ଗଳା ଦେବୀକୁ ପୂଜା କରସନ୍ ଛକେ ଛକେ। ଦଶହରା ମାସେ ସବୁ ଅଞ୍ଚଳରେ ପୂଜା ହେସି, ଭାଇଜୁତିଆ କଲା ବେଲେ। ଭାଇଜୁତିଆ। ଦୁର୍ଗା। ହଁ। ହଁ, ବା, ସେ ବାରଲାଇଟ ନାଇଁ କାଁ ବୋ? ପୁରା ନେଇକିରି ନାହେଲେ ଖୁଏଇ ଦେବୁ ବୋଇଲେ କି ଟୁଡ଼େ ନେଇକି ଭିତରେ ଢୁକେଇ ଦେବୁ ବୋଇଲେ କିନି ଖାଦ୍ୟ ଜିନିଷ ମାନେ ଖାଇବେ। ବୁଝିଲୁ? ନାହେଲେ ନାଇଁ ଖାଇ ପାର। ଦୁର୍ଗା ମା। ଦୁର୍ଗା ଦେବୀଙ୍କୁ ଡାଲଖାଇ ଯେତେବେଳେ ନାଚସନ୍, ଆଗ ବି ନାଚୁଥିଲେ ଡାଲଖାଇ, ଏବେ ନା, ସେତେବେଳେ ଦୁର୍ଗା ଦେବୀଙ୍କୁ ହିଁ ପୂଜା କରୁଥିଲେ। ସେଟା ଗୋଟେ କୁଠି ବି ଥିଲା। ଆଜ୍ଞା। ଡାଲଖାଇ କୁଠି ଥିଲା। ହେଲା, ଡାଲଖାଇ ଦେବୀ ବୋଇଲେ ସେଟା ଦୁର୍ଗାଙ୍କୁ ପୂଜା କରୁଥିଲେ। ମୋରଟା ଟିକେ ଜାଣତ। ଆଜ୍ଞା। ହଁ? ଅସ୍କରା କେ ଅସ୍କରୀ। ଅସ୍କରା କେ ଅସ୍କରୀ। ନାହେଲେ ଏଟାକେ ବି ଆଉ ଗୋଟେ କହେସନ୍, ଅସ୍ତୁରା କେ ଅସ୍ତୁରୀ ବି ବୋଲସନ୍। ଦୈବ ଦେଇଛେ ଭେଟ କରି ବଏଲେ କାଣା? ଅସ୍କୁରା କେ ଅସ୍କୁରୀ, ଦୈବ ଦେଇଛେ ଭେଟ କରି। ମାନେ, ସଡନଲି କାହାର ସାଙ୍ଗେ ଭେଟ ହେଇଯିବାଟା। ସଡନଲି ନାଇଁ। ହେନ୍ତା ବିଜଲି ମାରଲା ଲେଖେନ୍ ଥୁଡ଼ି, ଚଡ଼ଚଡ଼ି ମାରଲା ଲେଖେନ୍ ଭେଟ ହେମୁ। ଅସ୍ତରା କେ ଅସ୍ତୁରୀ, ଦୈବ ଦେଇଛେ ଭେଟ କରି, ହେନ୍ତା ବି ଅସ୍କରା କେ ଅସ୍କରୀ। ଅସ୍ତ୍ରୀକେ କୁହାଯିବା। ଅସ୍କରା କେ ଅସ୍କରୀ ସାଙ୍ଗେ ଭେଟ କରିଦେଲେ ବୋଇଲେ କାଣା ତାର ଅର୍ଥ? ମାନେ ସପୋଜ ଧର ଆପଣ ଯେନ୍, ମାନେ ମୁଇଁ ଯେନ୍ତା ମୋର ଟାଇପର ଗୋଟେ ହଁ। ୟେସ୍। ଏ ସବୁ ବାରଲାଇଟ ମାନେ କେନ୍ ଆଡୁ ପଲେଇ ଆଇଛନ୍ ରେ ବାବୁ? ଯୋଗେଶ? ଜଷ୍ଟ ଲାଇକ୍, ମାନେ ହଁ, ମାନେ ସମାନ ପ୍ରକାରର ଲୋକମାନଙ୍କୁ ଭେଟ, ମାନେ ସମାନ ପ୍ରକାର ସୋଚ, ସମାନ ପ୍ରକାର ଭାବନା କରୁଥିବେ, ସମାନ ପ୍ରକାର ଲୋକମାନଙ୍କୁ ଭେଟ ହେଇଗଲେ ଯେତେବେଳେ ହେଇସନ୍, ଅସ୍କରା କେ ଅସ୍କରୀ, ଦୈବ ଦେଇଛେ ଭେଟ କରି। ବଢିଆ, ତମେ ତ ବହୁତ ଜିନିଷ ଲେଖିଛ ହବି। ଦୁନିଆରେ ଯାହା ଅଛେ ସବୁ ସବୁ ଲେଖି ପକେଇଛ। ଡ୍ୟାନ୍ସିଂ, ସିଙ୍ଗିଂ, ମଡେଲିଂ। ବୋଇଲେ ଡାନ୍ସ ଟିକେ ଦେଖମା ନା? ନାଇଁ, ଡ୍ୟାନ୍ସ ଟିକେ ଦେଖମା ଯେ, ତାର ସାଙ୍ଗେ ଯେନ୍ ଡ୍ରେସ ଅପ୍ ଟେ ହେଇଛେ, ମଡେଲିଂ ବି ଟିକେ ଦେଖମା। ମଡେଲିଂ ବି ଟିକେ। ସାଙ୍ଗେ ଡ୍ୟାନ୍ସ ଯେନ୍ ବଜାମୁ, ତାର ସାଙ୍ଗେ ମଡେଲ ବି ହେଇଯିବା। ଡାନ୍ସ କରବେ ଆଉ ହେ ଡାନ୍ସର ମ୍ୟୁଜିକ ଭିତରେ ଟିକେ। ଯେନ୍ ଡ୍ୟାନ୍ସ, ଯେନ୍ ଗୀତ ବଜାମୁ, ସେ ଗୀତରେ ନାଚବାର ସାଙ୍ଗେ ମଝିରେ ଗୁଟେ ଗୁଟେ ବିଟ୍ ରେ ତମେ ମଡେଲିଂ ବି ଟିକେ କରିଦବ। ଓକେ? ଆଜ୍ଞା। Okay, best of luck. Thank you, sir.